ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆଜିର୍ ଗୁଟେ ମୋର୍ ଇନଫର୍ମେଟିଭ୍ ଭିଡିଓକେ ଆପଣମାନକୁ ସ୍ୱାଗତ କରୁଛେଁ। ତ ଫ୍ରେଣ୍ଡସ୍, ଏପ୍ରିଲ 11 ତାରିଖ ରାଷ୍ଟ୍ରପିତା ମହାତ୍ମା ଜ୍ୟୋତିବା ଫୁଲେଙ୍କର ଜନ୍ମଦିନ ଉଦେ ପାଲନ ହେବାର୍ ଲାଗି ଯାଉଛେ 20ତମ ଆଦର୍ଶ ଗଣ ବିବାହ। ଆଦର୍ଶ ଗଣ ବିବାହ କାଣା ଏ ବୋଲିକରି ଭାବୁଛନ୍ ବଏଲେ ଫ୍ରେଣ୍ଡସ୍, ଆଦର୍ଶ ଗଣ ବିବାହ ହଉଛେ ଆମର ଜାତି ବିହୀନ, ଯୌତୁକ ବିହୀନ, ବିନା ଆଡମ୍ବରରେ କରାହେସି ଫ୍ରେଣ୍ଡସ୍ ଆଦର୍ଶ ଗଣ ବିବାହ। ଆମର ଆୟୋଜକ ହଉଛନ୍ ଶ୍ରୀମାନ ପବିତ୍ର ଦେହେରୀ ଆଜ୍ଞା। ତ ଯେନ୍ମାନେ ବି ଆମର୍ ଇ କାର୍ଯ୍ୟକ୍ରମକେ ଅଂଶଗ୍ରହଣ କରବାର୍ ଲାଗି ଚାହୁଁଛନ୍, ସେମାନେ ଜଲ୍ଦି ରେଜିଷ୍ଟ୍ରେସନ୍ କରି ପକାବେ। ମୁଇଁ ଆପଣମାନଙ୍କୁ ନମ୍ବରଟା ଦେଇଦେମି। ତ ଫ୍ରେଣ୍ଡସ୍, ମୁଇଁ ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ସଂଖ୍ୟାରେ ଯୋଗଦାନ କରୁନ୍ ଆର୍ ଆମର୍ ଇ ମହାନ କାର୍ଯ୍ୟକ୍ରମକେ ଆପଣମାନେ ସହଯୋଗ କରବେ ବୋଲିକରି ମୋର୍ ଆଶା ଆଉ ବିଶ୍ୱାସ। ସବୁ ଜାତିର ଭାଇ ଭଉଣୀମାନେ ଆସିକରି ଇ ଜାଗାରେ ଯୋଗଦାନ କରିପାରବେ ଆଉ ପବିତ୍ର ଗଣ ବିବାହରେ ଭାଗ ନେଇପାରବେ। ଆର୍ ରେଜିଷ୍ଟ୍ରେସନ୍ କରବାର୍ ଲାଗି ଫ୍ରେଣ୍ଡସ୍, ମୁଇଁ ନମ୍ବରଟା କହିଦଉଛେଁ। ତ ଫ୍ରେଣ୍ଡସ୍, ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ପରିମାଣରେ ମୋର୍ ଏ ଭିଡିଓକେ ସେୟାର କରୁନ୍ ଆଉ ଇଚ୍ଛୁକ ପ୍ରାର୍ଥୀ ପ୍ରାର୍ଥିନୀମାନଙ୍କର ପାଖକେ ଭିଡିଓଟା ପହଞ୍ଚୁ। ତ ପବିତ୍ର ଗଣ ବିବାହକେ ନେଇକରି ଆମର୍ ସମସ୍ତଙ୍କର ଲାଗି ଗୁଟେ ଛୁଟିଆ ସାଏରୀ। ବିନା ଯୌତୁକେ ହେମା ବିହା, ଲାଖ ଉଧାରକେ ଜୁହାର ଗୋ ବୁଆ। ଗଣ ବିବାହର ପବିତ୍ର ଧାମ ବରଗଡ଼ ମାଟିର୍ ଉଡୁଛେ ନା। ସମସ୍ତଙ୍କୁ ନିଉତା ରହେଲା, ନିହାତି ଭାବେ ସମସ୍ତେ ଆସିକରି ଆମର୍ ଇ ପୁଣ୍ୟ କାମକେ ସଫଲ କରବେ ବୋଲିକରି ମୋର୍ ଆଶା ଆଉ ବିଶ୍ୱାସ। ନିଶ୍ଚୟ ଆସବେ। ଏତ୍କିରେ ରହେଲି, ଜୁହାର।